ନମସ୍କାର, ଦହଗଡ଼ା କଳାହାଣ୍ଡି ବ୍ଲଗର୍‌କେ ଆପଣମାନକେ ସ୍ୱାଗତ ଜଣାଉଛେଁ। କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଆଶା କରୁଛେଁ କି ଆପଣମାନେ ବି ଭଲ୍ ଥିବେ। ଇନ ମୁଇଁ ଗାଧେଇ ବୁଡ଼ି କରି ଭିଡ଼ିଓ ବନଉଛେଁ, ତ ଇନ କେତେଟା କପଡ଼ା ଧୋଇ ଦେଇଥିଲି, ଇନ ଶୁଖେଇ ଦେଇଛେଁ। ଖରାଟା କାଲି ଏତ୍କି ଖରା ନାଇଁ, ଆଜିର୍ ଖରାଟା ବହୁତ୍ ଭଲ୍ ଲାଗୁଛେ। ଥଣ୍ଡା ଯେନ୍ତା ହଉଛେ ତ ଖରା ବି ହେନ୍ତା ହଉଛେ। ତ ମୁଇଁ ଇନ ଗୁଟେ ଗଛ୍ ଲଗେଇଥିଲି, ତ ବହୁତ୍ ଦିନ୍ ହେଲା କି ସେନ ଗୁଟେ ଫୁଲ୍ ଫୁଟିଛେ, ଯେନ୍ଟାକି ଦେଖିକରି ମତେ ଭଲ୍ ଲାଗଲା। ନିଜେ ଗୁଟେ ଜିନିଷ ଲଗେଇଥିବ, ସେନ ଫଲ୍ କି ଫୁଲ୍ ହେଲେ ଭଲ୍ ଲାଗ୍ସି। ତ ମୁଇଁ ପଲାଲି ତଲ୍‌କେ, ଗାଧି ଗୁଧା କିନା ତଲ୍‌କେ ପଲାଲି। ପଲାଲା ପରେ ମୋର୍ ମା ସେମି, ଆଲୁ, ବାଇଗନ୍ ବି ଗୁଟେ କାଟି ଦେଇଥିଲେ ନା, ମୁଇଁ ଭାତ୍ ରାନ୍ଧି ଦେଇଥିଲି ନା, ତ ମୁଇଁ ଭାବଲି କି ସେମି ଆଲୁ କୁବି ତରକାରୀ ମୁଇଁ ବନେଇ ଦେସି ବୋଲିକିନା। ତ ଭଲ୍ କରି ସଫା କରିଦେଲି, ଧୋଇଦେଲି, ଧୋଇ ଦେଇକିନା କଢ଼େଇରେ ରଖିଦଉଛେଁ। ଏଟାକେ ଟିକେ ସିଝେଇ ଦେବି, ଟିକେ ଅଲ୍ପ ପାଣି ଦେଇକିନା, ଲୁଣ ଦେଇକିନା ଟିକେ ସିଝେଇ ଦେବି। କାଏଁଯେ ବଏଲେ ଭଲ୍ ଲାଗ୍ସି ଟିକେ ସିଝିଥିଲେ, ବାଇଗଣ୍ ଟିକେ ବିଲି ଯାଇଥିବା, ଏଟା ଟମାଟର୍ ଟିକେ ବିଲି ଯାଇଥିବା, କୁବି ଟିକେ ବିଲି ଯାଇଥିବା ବେଲେ ଭଲ୍ ଲାଗ୍ସି। ତ ମୁଇଁ ଇନ ଲୁଣ୍ ପାଣି ଟିକେ ଦଉଛେଁ, ଆଉ ଗ୍ୟାସ୍ ନେ ବସେଇଦେବି ପାଣି ଟିକେ ଦେଇକିନା। ଲୁଣ ଟିକେ ଦେଇକିନା ଗ୍ୟାସ୍ ନେ ବସେଇଦେବି, ଢାକନ୍ ଢାକିଦେବି। ଆଉ ଇଟା ହଉଥିବା ଭିତରେ ମୁଇଁ ନାଇକେ ଗୁଟେ ମସଲା ରେଡ଼ି କରବି। ଇଟା କାଲି ମୁଇଁ ଇନ ମସଲା ବନେଇ ଦେଇଥିଲି, ତ ସେ ଲାଗି ସଫା ସୁଫି ନାଇଁ କରିଥିନା। ତ ମୁଇଁ ଇନ ପକେଇଛେଁ ରସୁଣ୍ ଆଉରି ପିଆଜ୍ ଆଉ ଟିକେ ଜିରା ପକେଇଦେବି। 1-2 ଚାମଚ ଜିରା ଟିକେ ପକେଇ ଦଉଛେଁ ଛୋଟିଆ ଚାମଚରେ। ତ ଇଟା ମୁଇଁ ଗ୍ରାଇଣ୍ଡିଙ୍ଗ କରିଦେବି, ଭଲସେ ପିସିଦେବି। ହଲ୍ଦି ଗୁଣ୍ଡ ବି ଟିକେ ପକେଇ ଦେଇଥିଲି, ଯେନ୍ଟାକି ଆପଣମାନକେ ଦେଖାବାଟା ମୁଇଁ ଭୁଲି ଯାଇଥିଲି। ତ ଇଟା ଭଲସେ ପିସି, ସୋରଷ ହେଇଥିଲେ ଆହୁରି ବଢ଼ିଆ ଲାଗିଥିତା ବି। ସୋରଷ ତ ନେଇନା, କାଁ କରବ, ଆଡ଼ଜଷ୍ଟ କରିଦେବାକୁ ପଡ଼ଲା। ତ ତିନ୍ ଚାର୍ଟା ଟମାଟର୍ କାଟିଦେଲି। ତିନ୍ ଚାର୍ଟା ଟମାଟର୍ କାଟି ସାରିଲା ପରେ ଇଆଡ଼େ ମୋର୍ ଯେନ୍ କୁବି ତରକାରୀ ଯେନ୍ ବସେଇଥିଲି, କୁବି ଚଣା ଆଲୁ ବାଇଗଣ ତରକାରୀ ଯେନ୍ ବସେଇଥିଲି, ସେଟା ବି ସିଝି ଯାଇଥିଲା ନା। ଚେକ୍ କଲି ତ ଆଲୁ ପୁରା ସିଝି ଯାଇଥିଲା ନା। ଆର୍ ମୁଇଁ ଭାବୁଥିଲି କି ଜିରା ପକେଇଛେ, କେନ୍ତା ଲାଗ୍ବା କେନ୍ତା ନି, ବାକି ସତ୍ କଥା କହେବ କେଁ, ଜିରା ବି ଏତ୍କି ଖରାପ୍ ନାଇଁ ସେ। ଆମେ ଯେନ୍ ସୋରଷ ପକାଲେ ଏକା ଭଲ୍ ଲାଗ୍ସି ବୋଲି ନାଇଁ ଭାବସୁଁ କେଁ, ହେଟା ଆମର୍ ଖରାପ୍ ଚିନ୍ତାଧାରା। ଜିରା ପକେଇକିନା ଯେନ୍ ପେଷ୍ଟ ବନେଇଥିଲି, ସେଟା ବହୁତ୍ ଟେଷ୍ଟ ଲାଗୁଥିଲା। ଆପଣ ଥରେ ଟ୍ରାଏ କରୁନ୍, ଜାଣିପାରବେ। ମୁଇଁ କହେଲେ ତ ଭାବବ କି ଇଟା କାଣା ସବୁବେଲେ ଟେଷ୍ଟ ଟେଷ୍ଟ ବୋଲୁଛେ ବୋଲିକିନା। ତ କଢ଼େଇରେ ବସେଇ ଦେଇଥିଲି, କଢ଼େଇ ବି ଗରମ୍ ହେଇଗଲା। ଗରମ୍ ହେଇ ଆସ୍ଲାକେ ଇନ ମୁଇଁ ତେଲ୍ ପକେଇ ଦଉଛେଁ। ତେଲ୍ ପକେଇ ଦେଇକିନା ଇନ ମୁଇଁ ତେଲ୍ ଟିକେ ଗରମ୍ ହେଇ ଆସ୍ଲାକେ ଇନ ମୁଇଁ ମସଲା ପକେଇଦେଲି। ମସଲା ପକେଇଦେଇକିନା ଭଲ୍ କରି ଭାଜିଦେମା, ଯେନ୍ଟାକି ତାର୍ ଅଏଲ୍ ଛାଡ଼ିଯିବା। ମସଲା ଭଜା ଭୁଜି କଲା ଭିତରେ ମତେ ମନେ ପଡ଼ିଗଲା ଯେ ମୁଇଁ ରାତିନେ ମାଛ୍ ରନ୍ଧା ହେଇଥିଲା, ସେଟା ଟିକେ ବଲି ଯାଇଥିଲା, ସେଟା ମୁଇଁ ଫ୍ରିଜ୍ ନେ ରଖିଦେଇଥିଲି। ତ ସେଟାକେ ମୁଇଁ ବାହାର୍ କରିଦଉଛେଁ। ଯେତ୍କି ବେଲେ ଖାଇମୁ, ଏବେ ବି ମାଛ୍ ରନ୍ଧା ହେଇଛେ, ତ ଯେନ୍ଟା ଅଛେ ସେଟାକେ ରଖିଦେଇଛେଁ, ଯେନ୍ଟା ଫ୍ରେଶ୍ ଅଛେ ସେଟା ରାତିନେ ଖାଇମୁ। ତ ଇନ ମୁଇଁ ମାଛ୍ ସାଇଡ଼୍ ନେ ରଖିଦେଲି, ଥଣ୍ଡା, ବେଶୀ ଥଣ୍ଡା ହେଇଯାଇଥିଲା, ତ ଟିକେ ଗରମ୍ କରି କରି ଖାଇମୁ ବୋଲି। ତ ଇନ ମସଲା ଭଲ୍ କରି କଷି ହେଇଗଲାନ ଦେଖୁନ୍। ମୁଇଁ ଲଙ୍କା ଗୁଣ୍ଡ ନାଇଁ ପକାମି, କାଏଁଯେ ବଏଲେ ମୋର୍ ଛୋଟ୍ ଛୁଆ ଖାଏବା, ତ ସେ ଖାଇ ସାରିଲା ପରେ ମୁଇଁ ଲଙ୍କା ଗୁଣ୍ଡ ପକାବି। ଆର୍ ଜିରା ଇନ ମୁଇଁ କାଏଁଯେ ନାଇଁ ପକାବାର୍, କାଏଁଯେ ମସଲା କରିକିନା ଦେଲି କି ଜିରା, ବାବୁ ଆମର୍ ଜିରା ଦେଲେ ନାଇଁ ଖାଏ, ସେଥିର୍ଲାଗି ମୁଇଁ ଜିରା ସେନ ଗ୍ରାଇଣ୍ଡିଙ୍ଗ କରିକିନା ଦେଲି, ଆର୍ କିଛି ଫୁଟଣା ନାଇଁ ପକେଇ। ଜାଣିଛନ୍ ତ ଛୋଟ୍ ଛୁଆର୍ କଥା କାଣା କହେବି। ତ ଇନ ମୁଇଁ ଟମାଟର୍ ପକେଇଦେଲି। ଟମାଟର୍ ପକେଇ ସାରିଲା ପରେ ଲୁଣ ଟିକେ ପକେଇଦେଲି, ଜଲ୍ଦି ଟମାଟର୍ଟା ବିଲିଯିବା ବୋଲିକିନା। ଢାକିକିନା ବନ୍ଦ କରିଦେଲି। ଢାକନ୍ ଖୋଲିକିନା ଦେଖିଲି କି ଟମାଟର୍ ପୁରା ବିଲି ଯାଇଥିଲା, ତ ପୁରା ଟିକେ ଟିକେ ବିଲିଗଲା। ବିଲି ଗଲା ପରେ ନାଇକେ ଇନ ମୁଇଁ ଯେନ୍ ତରକାରୀ କରିକି ରଖିଥିଲି, ସେ ତରକାରୀକେ ଇନ ପକେଇ ଦେଇକି କିନା ଘାଟି ଦେବି। ହଲ୍ଦି ଗୁଣ୍ଡ ଟିକେ କମ୍ ଲାଗଲା ମତେ, ତ ଭାବଲି କି ଟିକେ ହଲ୍ଦି ଗୁଣ୍ଡଟା ପକେଇ ଦେସି ବୋଲିକିନା, ଆର୍ ମୁଇଁ ଇନ ହଲ୍ଦି ଗୁଣ୍ଡଟା ପକେଇଦେଲି, ଆର୍ ଥରେ ଭଲ୍ କରି ଘାଟି ଦେଲି। ଗଲା ପରେ ଦେଖିଲି ଯେ ଟିକେ ସଦା ହେଇଯାଇଥିଲା ନା, ଗରମ ପାଣି କରିକିନା ରଖିଥିଲି, ଏଇନା ମୁଇଁ ନେଇକେ ଗରମ ପାଣି ଢାଲିଦେଲି। ତ ଦିଶୁଛେ ହେନ୍ତା ଯେ ହଲ୍ଦି ନାଇଁ ଲାଗଲା କି, ଆକ୍ଚୁଆଲି ହଲ୍ଦି ଲାଗିଥିଲା। ହଁ, ଯେନ୍ତା ଦିଶୁଛେ ମୁଇଁ ନାଇଁ କହିପାରେ। ବାକି ପରେ ଯେତ୍କି ବେଲେ ମୁଇଁ ଦେଖିଲି ଯେ ହଲ୍ଦି ଲାଗିଥିଲା। ତାରପରେ ମୁଇଁ ବାବୁକେ ଖୁଏଇ ଖୁଆ ସାରଲା ପରେ ତରକାରୀ ମୋର୍ ବନି ଯାଇଥିଲା ନା, ବାବୁକେ ଟିକେ ଖୁଏଇଦେଲି, ଯେନ୍ଟାକି ଭିଡ଼ିଓ ଆପଣମାନକେ ଦେଖେଇ ନାଇଁ ପାରଲି। ବାବୁକେ ଖୁଏଇ ସାରଲା ପରେ ମୁଇଁ ଲଙ୍କା ଗୁଣ୍ଡ ଟିକେ ପକେଇଦେଲି। ଲଙ୍କା ଗୁଣ୍ଡ ପକେଇ ସାରଲା ପରେ ମୁଇଁ ଇନ ଧନିଆ ପତ୍ର ଟିକେ ପକେଇ ଦଉଛେଁ। ଦେଖୁନ୍, ଲଙ୍କା ଗୁଣ୍ଡ ପକାଲା ପରେ ଟିକେ ଫୁଟବାକେ ଦେଲି। ତାରପରେ ମୁଇଁ ଧନିଆ ଗୁଣ୍ଡ ପକେଇଦେଲି, ସରି, ଧନିଆ ପତ୍ର ପକେଇଦେଲି। ଧନିଆ ପତ୍ର ପକେଇକି ଟିକେ ବନ୍ଦ କରିଦେଲି। ଟିକେ ଥଣ୍ଡା ହେବା, ଟିକେ ଜଷ୍ଟ ଟିକେ ଥଣ୍ଡା ହେଲା, ତାରପରେ ମୁଇଁ ବାଢ଼ି ପକେଇଲି। ବହୁତ ଟେଷ୍ଟି ଥିଲା ସାଙ୍ଗମାନେ, ଆପଣମାନେ ବି ଥରେ ଟ୍ରାଏ କରୁନ୍। ତାରପରେ ମୁଇଁ ବାଢ଼ିକିନା ଦେଖୁନ୍ କାଣା କାଣା ଖାଉଛେଁ। ଭାତ୍, ମାଛ୍, ତାରପରେ ଡାଲ୍, ଆଉ ତାର୍ ସାଇଡ଼୍ରେ ଅଛେ ତରକାରୀ। ଭିଡ଼ିଓଟା ଯଦି ଭଲ୍ ଲାଗୁଛେ, ଲାଇକ୍, ସବସ୍କ୍ରାଇବ୍, ସେୟାର କରବାକେ ନାଇଁ ଭୁଲବେ। ରହିଲି, ନମସ୍କାର।